ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖିଆ ଖବର। ପଶ୍ଚିମବଙ୍ଗର ମୁଖ୍ୟମନ୍ତ୍ରୀ ଭାବେ ଆଏବାକାଏଲ୍ ଶପଥ ନେବେ ବିଜେପିର ବରିଷ୍ଠ ନେତା ଶୁଭେନ୍ଦୁ ଅଧିକାରୀ। ଆଗକେ ଓଡ଼ିଶା ପଶ୍ଚିମବଙ୍ଗ ସମ୍ପର୍କ ଆହୁରି ବରକସ୍ ହେବା କହେଲେ ମୁଖ୍ୟମନ୍ତ୍ରୀ। ରାଜ୍ୟର ଅଙ୍ଗନବାଡ଼ି କେନ୍ଦ୍ରମାନଙ୍କର ବିକାଶ ଥି ମହିଳାମାନଙ୍କର ଭାଗିଦାରୀକେ ସୁନିଶ୍ଚିତ କରବାର୍ ଲାଗି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଦେଲେ ଜୋର। ପୁରୀ ରଥଯାତ୍ରା ସମନ୍ୱୟ କମିଟି ବୈଠକ ଥି ଶ୍ରଦ୍ଧାଲୁମାନଙ୍କର ସୁରକ୍ଷା ଆଉ ଟ୍ରାଫିକ ନିୟନ୍ତ୍ରଣକେ ନେଇକରି ହେଲା ଆଲୋଚନା। ଆଉ ଦକ୍ଷିଣ ଆଣ୍ଡାମାନ ସାଗରନ ସୃଷ୍ଟି ହେଇଛେ ଘୂର୍ଣ୍ଣିବଲୟ। ଏଥର ପୂରା ଖବର। ବିଜେପିର ବରିଷ୍ଠ ନେତା ଶୁଭେନ୍ଦୁ ଅଧିକାରୀ ପଶ୍ଚିମବଙ୍ଗର ନୂଆ ମୁଖ୍ୟମନ୍ତ୍ରୀ ହେବେ। ଶ୍ରୀ ଅଧିକାରୀ ବିଜେପିର ବିଧାୟକ ଦଲ ନେତା ନିର୍ବାଚିତ ହେବାର ଉତରୁ କେନ୍ଦ୍ରୀୟ ପର୍ଯ୍ୟବେକ୍ଷକ ଆଉ ସ୍ୱରାଷ୍ଟ୍ର ମନ୍ତ୍ରୀ ଅମିତ ଶାହା ତାଙ୍କର ନାଁ ଘୋଷଣା କରିଛନ୍। ସହ ପର୍ଯ୍ୟବେକ୍ଷକ ଆଉ ଓଡ଼ିଶାର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍, ଶ୍ରୀ ଅଧିକାରୀ ପଶ୍ଚିମବଙ୍ଗ ମୁଖ୍ୟମନ୍ତ୍ରୀ ହେବାର ଉତରୁ ଦୁହି ରାଜ୍ୟ ଭିତରେ ସମ୍ପର୍କ ଆହୁରି ବରକସ୍ ହେବା। ଓଡ଼ିଶାବାସୀଙ୍କର ଲାଗି କୋଲକାତା ହେଉଛେ 2 ନମ୍ବର ଘର। ପଶ୍ଚିମବଙ୍ଗନ ନୂଆ ଇତିହାସ ହେଇଛେ ବୋଲି ଶ୍ରୀ ମାଝୀ କହିଛନ୍। ओडिशा और बंगाल में ज्यादा कोई अंतर भी नहीं है। हमारा लोग कलकत्ता को अपना दूसरा घर मानते हैं। प्रधानमंत्री हमेशा पूर्वोदय के बारे में हम सबको कहते हैं। विकसित भारत की परिकल्पना में पूर्वोदय का एक बहुत बड़ा महत्व रहेगा। आज वो विजन सही मायने में साकार होगा। ଶ୍ରୀ ଅଧିକାରୀ ଆଏବାକାଏଲ୍ ପଶ୍ଚିମବଙ୍ଗର ମୁଖ୍ୟମନ୍ତ୍ରୀ ଭାବେ ଶପଥ ନେବେ। ଚଲତି ବିଧାନସଭା ନିର୍ବାଚନ ଥି ପଶ୍ଚିମବଙ୍ଗନ ବିଜେପି 207ଟା ଆସନ ହାସଲ କରିଥିଲା। ରାଏଜ୍ୟେ ଥିବାର ଅଙ୍ଗନବାଡ଼ି କେନ୍ଦ୍ରର ବିକାଶ ଆର୍ ଘର୍ ତିଆର୍ ଲାଗି ଉପମୁଖ୍ୟମନ୍ତ୍ରୀ ଆର୍ ମହିଳା ଆଉ ଶିଶୁ ବିକାଶ ମନ୍ତ୍ରୀ ପ୍ରଭାତୀ ପରିଡ଼ା ରାଜ୍ୟର ସବୁ ବିଧାୟକମାନକୁ ଚିଠି ଜରିଏ ସେମାନଙ୍କର ସହଯୋଗ ମାଗିଛନ୍। ନିଜର ନିର୍ବାଚନ ମଣ୍ଡଳୀନ ଚାଲିଥିବାର କାମ ଥି ମହିଳାମାନଙ୍କର ଭାଗିଦାରୀକେ ସୁନିଶ୍ଚିତ କରବାର ସହିତେ ଅଙ୍ଗନବାଡ଼ି ଘର୍ ତିଆର୍ ଠିକ୍ ସମୟା ଥି ସାରବାର୍‌କେ ସେ ବିଧାୟକମାନକୁ ତଦାରଖ କରବାର୍ ଲାଗି ପରାମର୍ଶ ଦେଇଛନ୍। 2024-25 ଆର୍ 2025-26 ବଛରେ ରାଏଜ୍ୟେ 3293ଟା ନୂଆ ଅଙ୍ଗନବାଡ଼ି ଘର୍ ଉଦ୍ଘାଟିତ ହେଇଥିବାର ବେଲେ ଆଇସିଡିଏସ୍ ଯୋଜନା ଅଧୀନ ଥି 12,140ଟା ଅଙ୍ଗନବାଡ଼ି କେନ୍ଦ୍ର ସକ୍ଷମ ଅଙ୍ଗନବାଡ଼ି କେନ୍ଦ୍ର ଥି ରୂପାନ୍ତରିତ ହେଇଛେ। ଓଡ଼ିଶା ସମୁଦ୍ର ଖଣିନ ଟାକ୍ଟିକାଲ ଆଡଭାନ୍ସ ରେଞ୍ଜ ଆଗମେଣ୍ଟେସନ ତାରାର ପହେଲା ଉଡ଼ାନକେ ସଫଳତାର ସହିତେ ପରୀକ୍ଷଣ କରାଯାଇଛେ। ପ୍ରତିରକ୍ଷା ଗବେଷଣା ଆର୍ ବିକାଶ ସଂଗଠନ, ଡିଆରଡିଓ ଆଉ ଭାରତୀୟ ବାୟୁସେନାର ମିଳିତ ଚେଷ୍ଟା ଥି ଇ ପରୀକ୍ଷଣ ହେଇଥିବାର ଜଣାପଡ଼ିଛେ। ପ୍ରତିରକ୍ଷା ମନ୍ତ୍ରଣାଳୟର ସୂଚନା ଅନୁସାରେ ଯୁଦ୍ଧାସ୍ତ୍ର ତାରାକେ ଠିକ୍ ରାସ୍ତା ଥି ପରିଚାଲିତ କରବାର କ୍ଷମତା ରଖିଥିବାର ଇଟା ଦେଶର ପହେଲା ସ୍ୱଦେଶୀ ଅସ୍ତ୍ର ପ୍ରଣାଳୀ। ପ୍ରତିରକ୍ଷା ମନ୍ତ୍ରୀ ରାଜନାଥ ସିଂ ଇ ସଫଳତା ଲାଗି ଡିଆରଡିଓ, ଭାରତୀୟ ବାୟୁସେନା ଆଉ ଅସ୍ତ୍ର ତିଆର କରୁଥିବାର ସହଯୋଗୀ କମ୍ପାନୀମାନକୁ କୃତଜ୍ଞତା ଜନେଇଛନ୍। ଇ ଅସ୍ତ୍ର ପ୍ରଣାଳୀ ଭାରତର ସ୍ୱଦେଶୀ ପ୍ରତିରକ୍ଷା କ୍ଷମତାକେ ଅଏତକା ମଜବୁତ କରବା ବୋଲି ଶ୍ରୀ ସିଂ କହିଛନ୍। ପ୍ରଧାନମନ୍ତ୍ରୀ ଆବାସ ଯୋଜନା ସହରାଞ୍ଚଳ 2 ନମ୍ବର ଖେପ୍ ଅଧୀନ ଥି ଗୃହ ତିଆର ପୂରା କରବାର୍ ଥି ଓଡ଼ିଶା ଦେଶେ ପହେଲା ଠାନ୍ ପାଇଛେ। 2025 ମସିହା ମାର୍ଚ୍ଚ ମାସନୁ 2026 ମସିହା ମାର୍ଚ୍ଚ ତକ୍ ଇ କ୍ଷେତ୍ର ଥି ରାଜ୍ୟ ଲଗାତାର ଭାବେ ଭଲ୍ ପ୍ରଦର୍ଶନ କରିଆସୁଛେ। ଇ ଯୋଜନାର 2 ନମ୍ବର ଖେପ୍ ଅଧୀନ ଥି ଓଡ଼ିଶାନ 24,625ଟା ଘର୍ ମଞ୍ଜୁର ହେଇଥିବାର ବେଲେ ମେ ମାସର 5 ତାରିଖ ତକ୍ 3134ଟା ଘରର ଭିତ୍ତିପ୍ରସ୍ତର ଆଉ 2008ଟା ଘର୍ ବନା କାମ ଶେଷ ହେଇଛେ। 23,464ଟା ଘରର ଜିଓ ଟେଗିଂ କାମ ଭିଲ୍ ସରିଛେ। ବାକି ଥିବାର ଘର୍ ଭିନ୍ ଭିନ୍ ଖେପେ ନିର୍ମାଣାଧୀନ ରହିଛେ। ଗୃହ ନିର୍ମାଣ ଆଉ ନଗର ଉନ୍ନୟନ ମନ୍ତ୍ରୀ ଡକ୍ଟର କୃଷ୍ଣଚନ୍ଦ୍ର ମହାପାତ୍ର ଅଧିକାରୀମାନକୁ କାମକେ ଆହୁରି ତୁର୍ତି କରି କରି ଧାରି ସମୟା ଆଘନୁ ସାରବାର୍‌କେ ନିର୍ଦ୍ଦେଶ ଦେଇଛନ୍। ସାମାଜିକ ସୁରକ୍ଷା ଆଉ ଭିନ୍ନକ୍ଷମ ସଶକ୍ତିକରଣ ବିଭାଗର ରାଜ୍ୟସ୍ତରୀୟ ସମୀକ୍ଷା ବୈଠକ ଆଜ୍ ଭୁବନେଶ୍ୱର ଲୋକସେବା ଭବନନ ହେଇଯାଇଛେ। ପ୍ରମୁଖ ଶାସନ ସଚିବ ସୁରେଶ କୁମାର ବଶିଷ୍ଠଙ୍କର ଅଧ୍ୟକ୍ଷତା ଥି ହେଇଥିବାର ବୈଠକ ଥି ସାମାଜିକ ସୁରକ୍ଷା ଯୋଜନାର ଅଗ୍ରଗତି ବାବଦେ ସମୀକ୍ଷା କରାଯାଇଛେ। ହିତାଧିକାରୀମାନଙ୍କର ସଠିକ୍ ଚିହ୍ନଟ, ଠିକ୍ ସମୟା ଥି ସାହାଯ୍ୟ ଯୁଗାବାର ଆଉ ଅଭିଯୋଗମାନଙ୍କର ତୁର୍ତି ସମାଧାନ ଉପରେ ଜୋର ଦିଆଯାଇଛେ। ଜିଲ୍ଲା ସାମାଜିକ ସୁରକ୍ଷା ଅଧିକାରୀମାନକୁ କ୍ଷେତ୍ର ପରିଦର୍ଶନ ସହିତେ ସଚେତନତା ଶିବିର ଆୟୋଜନ କରବାର୍‌କେ ନିର୍ଦ୍ଦେଶ ଦିଆଯାଇଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ବିଶ୍ୱ ପ୍ରସିଦ୍ଧ ପୁରୀ ରଥଯାତ୍ରାକେ ଶୃଙ୍ଖଳିତ ଭାବେ କରବାର୍ ଲାଗି ଆଏଜ୍ କେନ୍ଦ୍ରାଞ୍ଚଳ ରାଜସ୍ୱ ଆୟୁକ୍ତ ସୁଧାଂଶୁ ମୋହନ ସାମଲଙ୍କର ଅଧ୍ୟକ୍ଷତା ଥି ପହେଲା ରଥଯାତ୍ରା ସମନ୍ୱୟ ବୈଠକ ହେଇଯାଇଛେ। ପୁରୀ ଟାଉନ ହଲ୍ ଠାନେ ହେଇଥିବାର ବୈଠକ ଥି ମହାପୁରୁମାନଙ୍କର ନୀତିକାନ୍ତି, ଭିଡ଼ ନିୟନ୍ତ୍ରଣ, ସ୍ୱାସ୍ଥ୍ୟ, ବିଦ୍ୟୁତ ଯୋଗାଣ, ପିଇବାର ପାଏନ୍ ବାଗିର୍ ଭିନ୍ ଭିନ୍ ବିଷୟ ଉପରେ ବିସ୍ତୃତ ଭାବେ ଆଲୋଚନା ହେଇଛେ। ରଥଯାତ୍ରା ସମୟାଥି ଗଲା ବଛର ବାଗିର୍ ସ୍ୱତନ୍ତ୍ର ଟ୍ରେନ୍ ଚଲାଚଲ ସହିତେ ଭିନ୍ନକ୍ଷମମାନକର ଦର୍ଶନ ଲାଗି ଖାସ୍ ବ୍ୟବସ୍ଥା କରାଯିବା। ରଥ ବନାବାର୍ ଲାଗି 865 ଖଣ୍ଡ କାଠର ଦରକାର ପଡୁଥିବାର ବେଲେ ଇହାଦେ ତକ୍ ରଥ ଖଳା ଆଉ ଖପୁରିଆ କରତ କଳକେ କାଠ ପହୁଞ୍ଚି ସାରିଛେ। ଇ ସମୟାଥି ସୁରକ୍ଷା ବ୍ୟବସ୍ଥାକେ ତଦାରଖ କରବାର୍ ଲାଗି ସିସିଟିଭି କ୍ୟାମେରା ଲଗାଯିବାର ସହିତେ ସ୍ୱତନ୍ତ୍ର ସୁରକ୍ଷା ବଳ ଆଉ 220ନୁ ଅଧିକା ଫୋର୍ସ ମୁତୟନ କରାଯିବାର ଲାଗି ପ୍ରସ୍ତୁତି କରାଯାଇଛେ। ବଡ଼ଦାଣ୍ଡ ଆଉର୍ ଗହଳି ଜାଗାମାନକେ ସଫା ପିଇବାର ପାଏନ୍ ଯୁଗାବାର ଆଉ ଡ୍ରେନ୍‌ମାନକର ସଫେଇ କାମ ମୁଲହେଇ ସାରିଛେ। ରଥଯାତ୍ରା ବେଲକେ ସ୍ୱତନ୍ତ୍ର ବସ୍, ଇଣ୍ଟରସେପ୍ଟର କ୍ରେନ୍ ଚଲାଚଲ କରବା। ବୈଠକଥି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ାଙ୍କର ସହିତେ ସାଂସଦ, ବିଧାୟକ ଆଉ ପ୍ରଶାସନିକ ଅଧିକାରୀମାନେ ଉପସ୍ଥିତ ଥିଲେ। ମାଟ୍ରିକ୍ ସପ୍ଲିମେଣ୍ଟାରୀ ପରୀକ୍ଷା ଲାଗି ଆଏଜଠାନୁ ଫର୍ମ ପୂରଣ ପ୍ରକ୍ରିୟା ମୁଲହେଇଛେ। ଇଥି ନିୟମିତ ଆଉ ଆଘର ଛାତ୍ରଛାତ୍ରୀ ବାର୍ଷିକ ସପ୍ଲିମେଣ୍ଟାରୀ ହାଇସ୍କୁଲ ସାର୍ଟିଫିକେଟ୍ ପରୀକ୍ଷା 2026 ଲାଗି ଅନଲାଇନ୍‌ଥି ପଞ୍ଜୀକରଣ କରିପାରବେ। ଛାତ୍ରଛାତ୍ରୀ ଆର୍ ବିଦ୍ୟାଲୟମାନକୁ ଧାରି ସମୟା ଭିତରେ ବୋର୍ଡ ୱେବସାଇଟ୍‌ଥି ପଞ୍ଜୀକରଣ କରବାର୍‌କେ ପରାମର୍ଶ ଦିଆଯାଇଛେ। ମାଧ୍ୟମିକ ଶିକ୍ଷା ପରିଷଦ ତରଫୁ ପରୀକ୍ଷା ଫଲ୍ ବାହାରବାର ଉତରୁ ଭିନ୍ ଭିନ୍ ବିଷୟଥି ଖାତାମାନକର ଫେର୍ ଘାଏ ଯାଞ୍ଚ ପ୍ରକ୍ରିୟା ଆଏବା 11 ତାରିଖ ସୋମବାର ଦିନୁ ମୂଲ୍ ହେବା ବୋଲି ବୋର୍ଡ ତରଫୁ ବିଜ୍ଞପ୍ତି ବାହାରିଛେ। ଫି ବିଷୟଥି ସବଜେକ୍ଟିଭ୍ ଆଉ ଅବଜେକ୍ଟିଭ୍ ଖାତା ଫେର୍ ଘାଏ ଯାଞ୍ଚ ଆର୍ ସେସବୁର ନକଲ ଦେବାର୍ ଲାଗି ଆବଶ୍ୟକ ଦେୟ ସହିତେ ଅନଲାଇନ୍‌ଥି ଆବେଦନ କରବାର୍‌କେ ପଡ଼ବା। ଇ ସବୁଥିର୍ ନିୟମାବଳୀ ବୋର୍ଡ ୱେବସାଇଟ୍ www.bseodisha.ac.inଥି ମିଲିପାରବା। ରେଡକ୍ରସ୍ ସ୍ୱେଚ୍ଛାସେବୀ ଆଉ କର୍ମଚାରୀମାନକର ଉତ୍ସର୍ଗୀକୃତ ସେବା ମନୋଭାବକେ ସ୍ୱୀକୃତି ଦେବାର୍ ଆଉ ରେଡକ୍ରସ୍ ଆର୍ ରେଡ୍ କ୍ରିସେଣ୍ଟ ଆନ୍ଦୋଳନର ପ୍ରତିଷ୍ଠାତା ହେନେରୀ ଡୁନାଣ୍ଟଙ୍କର ସମ୍ମାନ ଲାଗି ଆଏଜ୍ ବିଶ୍ୱ ରେଡକ୍ରସ୍ ଦିବସ ପାଲନ କରାଯାଉଛେ। 1948 ମସିହାନୁ ଫି ବଛର ମେ 8 ତାରିଖ ଭାରତନ ଇ ଦିବସ ପାଲନ କରାଯାଉଛେ। 1920 ମସିହାଥି ଦିଲ୍ଲୀନ ପହେଲା ଥର ଲାଗି ଭାରତୀୟ ରେଡକ୍ରସ୍ ସୋସାଇଟି ଗଠନ କରାଯାଇଥିଲା। ଇ ବଛର ବିଶ୍ୱ ରେଡକ୍ରସ୍ ଦିବସର ବାର୍ତ୍ତା ହେଉଛେ ମାନବିକତା ଲାଗି ଏକତା। ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ମାନବତାର ସେବାଥି ନିୟୋଜିତ ସ୍ୱୟଂସେବକମାନକର ଚେଷ୍ଟା ଆଉର୍ ଅତୁଟ ପ୍ରତିବଦ୍ଧତାକେ ରେଡକ୍ରସ୍ ଦିବସ ଅବସରେ ପ୍ରଶଂସା କରିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ବିଶ୍ୱ ରେଡକ୍ରସ୍ ଦିବସ ଅବସରେ ସ୍ୱେଚ୍ଛାସେବୀମାନକୁ ଶୁଭେଚ୍ଛା ଜନାବାର ସହିତେ ଗୁଟେ ସୁରକ୍ଷିତ ସମାଜ ଗଠନ ଲାଗି ଦୟା, ଏକତା ଆଉର୍ ମାନବିକ ସେବା ଲାଗି ସାମୂହିକ ପ୍ରତିବଦ୍ଧତାକେ ବରକଶ କରବାର୍‌କେ ଆହ୍ୱାନ ଦେଇଛନ୍। ବିଶ୍ୱ ରେଡକ୍ରସ୍ ଦିବସ ଅବସରେ ବୌଦ୍ଧ ଟାଉନ ହଲ୍‌ନ ଗୁଟେ ଆଲୋଚନା ଚକ୍ର ଆୟୋଜିତ ହେଇଯାଇଛେ। ଜିଲ୍ଲାପାଳ ବିଭୂତି ଭୂଷଣ ନାୟକ ସେବାକେ ଆଧାର କରିକରି ଛାତ୍ର ଜୀବନନୁ ଦେଶ ସେବା କରବାର୍ ଲାଗି ଆଗକେ ଆସବାର୍‌କେ ପରାମର୍ଶ ଦେଇଛନ୍। ଥାଲେସେମିଆ ରୋଗ ବାବଦେ ସଚେତନତା ବଢ଼ାବାର୍ ଆଉ ପୀଡ଼ିତ ରୋଗୀମାନକୁ ସହଯୋଗ କରବାର୍ ଲକ୍ଷ୍ୟଥି ଫି ବଛର ଆଜରିର୍ ଦିନେ ବିଶ୍ୱ ଥାଲେସେମିଆ ଦିବସ ପାଲନ କରାଯାଉଛେ। ଇ ବଛର ଇ ଦିବସର ବାର୍ତ୍ତା ହେଉଛେ ଦୁରିଆ ନାଇଁ ରହିକରି ରୋଗୀମାନକୁ ଚିହ୍ନଟ କରବାର୍ ଆଉର୍ ସମର୍ଥନ ଦେବାର୍। ଥାଲେସେମିଆ ଗୁଟେ ରକ୍ତ ବିକାର ସମସ୍ୟା। ଦେଶେ ଥାଲେସେମିଆ ରୋଗୀଙ୍କର ସଂଖ୍ୟା ବଢ଼ୁଥିବାନୁ କେନ୍ଦ୍ର ଆଉ ରାଜ୍ୟ ସରକାର ତାର୍ ନିରାକରଣ ଲାଗି ଭିନ୍ ଭିନ୍ ପଦକ୍ଷେପ ନେଉଛନ୍। ସାମାଜିକ ସଚେତନତା ଆର୍ ସାମୂହିକ ଚେଷ୍ଟା ଜରିଏ ଇ ରୋଗକେ ନିୟନ୍ତ୍ରଣ କରିହେବା। ସମୟା ଜାନିକିରି ପରୀକ୍ଷା ଆର୍ ପରାମର୍ଶ ଇ ରୋଗ ପ୍ରତିରୋଧଥି ବହୁତ ଜରୁରୀ ଆଏ ବୋଲି ସ୍ୱାସ୍ଥ୍ୟ ବିଶେଷଜ୍ଞମାନେ ମତ ଦେଇଛନ୍। ଇ ରୋଗର କାରଣ ଆଉର୍ ଚିକିତ୍ସା ବାବଦେ ଲୋକକୁ ସଚେତନ କରବାର୍ ଲାଗି ଆଏଜ୍ ଭିନ୍ ଭିନ୍ କାର୍ଯ୍ୟକ୍ରମମାନ ଆୟୋଜନ କରାଯାଉଛେ। ବିଶ୍ୱ ଥାଲେସେମିଆ ଦିବସ ଅବସରେ ବୌଦ୍ଧ ଜିଲ୍ଲାନ ସଚେତନତା କାର୍ଯ୍ୟକ୍ରମ ଆଉ ରକ୍ତଦାନ ଶିବିରର ଆୟୋଜନ କରାଯାଇଛି। ନୂଆପଡ଼ା ଜିଲ୍ଲା ସଦ୍ଭାବନା ସଭାଗୃହନ ଜିଲ୍ଲା ପରିଷଦ ବୈଠକ ହେଇଯାଇଛେ। ସାଂସଦ ମାଳବିକା ଦେବୀ ବୈଠକଥି ଯୋଗ ଦେଇକରି ଜିଲ୍ଲାନ ଚାଲୁଥିବାର ଭିନ୍ ଭିନ୍ ଉନ୍ନୟନମୂଳକ ପ୍ରକଳ୍ପମାନକୁ ଧାରି ସମୟା ଭିତରେ ଶେଷ କରବାର୍‌କେ ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଥିଲେ। ଇ ଅବସରେ ବିଧାୟକ ଅଧିରାଜ ପାଣିଗ୍ରାହୀ, ଜୟ ଢୋଲକିଆ, ଜିଲ୍ଲାପାଳ ମଧୁସୂଦନ ଦାସ ଆର୍ ସବୁ ଜିଲ୍ଲା ପରିଷଦ ସଭ୍ୟମାନେ ଯୋଗ ଦେଇଥିଲେ। ଦକ୍ଷିଣ ଆଣ୍ଡାମାନ ସାଗରନ ଗୁଟେ ଘୂର୍ଣ୍ଣିବଳୟ ସୃଷ୍ଟି ହେଇଛେ ବୋଲି ଭାରତୀୟ ପାଣିପାଗ ବିଭାଗ ତରଫୁ ସୂଚନା ଦିଆଯାଇଛେ। ଘୂର୍ଣ୍ଣିବଳୟ ଆହୁରି ଘନୀଭୂତ ହେଇକରି ଆଏବା 12-13 ତାରିଖ ବେଲକେ ଲଘୁଚାପର ରୂପ ନେଇପାରେ। ଆଏବା 24 ଘଣ୍ଟା ଭିତରେ ରାଜ୍ୟର ସବୁ ଜିଲ୍ଲାକେ ବିଜଲି ଘଡ଼ଘଡ଼ି ସହିତ ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଆଏବା 2ନୁ 3 ଦିନ ଭିତରେ ରାଇଜେ ସବୁନୁ ଜହ ତାପମାତ୍ରା 2ନୁ 4 ଡିଗ୍ରୀ ତକ୍ ବଢ଼ବା ବୋଲି ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଆକଳନ କରାଯାଇଛେ। ଶେଷେ ମୁଖିଆ ଖବର ଫିର୍ ଘାଏ। ପଶ୍ଚିମବଙ୍ଗର ମୁଖ୍ୟମନ୍ତ୍ରୀ ଭାବେ ଆଏବା କାଏଲ୍ ଶପଥ ନେବେ ବିଜେପିର ବରିଷ୍ଠ ନେତା ଶୁଭେନ୍ଦୁ ଅଧିକାରୀ। ଅଙ୍ଗନବାଡ଼ି କେନ୍ଦ୍ରମାନଙ୍କର ବିକାଶଥି ମହିଳାମାନଙ୍କର ଭାଗିଦାରୀକେ ସୁନିଶ୍ଚିତ କରବାର୍ ଲାଗି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଦେଲେ ଜୋର। ଆଉ ଦକ୍ଷିଣ ଆଣ୍ଡାମାନ ସାଗରନ ସୃଷ୍ଟି ହେଇଛେ ଘୂର୍ଣ୍ଣିବଳୟ। ଆଜିର୍ ଆଞ୍ଚଲିକ୍ ଖବର ଇନ ଶେଷ ହେଲା। ଜୁହାର।